ମୋର୍ କଣ କଣ କରୁଛୁ। ଚୁପଚାପ ଅଛେ ବୋଲି ଫାଇଦା ଉଠଉଛୁ, ଅଯଥା କୁକୁର ଲେଖେ କାଏଁ ଯେ ଭୁକୁଛୁ? ମୁନୁଷ ହେଇଥିଲେ ମୁନୁଷକେ ଚିହ୍ନତୁ, ପ୍ୟାର ମୋହବ୍ବତ କାଣା ଭଲ୍ ଭାବେ ଜାନତୁ। ଟିକେ ବି ତୋର ଭ୍ୟାଲ୍ୟୁ ଥିତା ରେ, ଏତ୍କି ଘଟିଆ କେଭେ ନାଇଁ ହେତୁ। ଟାଇମ୍ ଅଛେ ସୁଧରି ଯା ରେ, ନାଇଁ ତ ଖେଲ୍ ଦେଖାମି। ଏ ମୁଇଁ ହାରାମି, ପୁରା ହାରାମି, ଏ ତୋର ଔକାତ୍ କାଣା ଯେ ତତେ ଦେଖାମି। ମୁଇଁ ତୋର। ଏ ତୋର ଔକାତ୍ କାଣା ଯେ ତତେ ଦେଖାମି, ମୁଇଁ ତୋର। ମୋର୍ ଲେଖା କେଭେ ହେଇ ନାଇଁ ପାରୁ, ନାଇଁ ନା ତୋର୍ ପାଖେ ଟିକେ ମାଦା। ଛୋଟ୍ ମୁହେଁ ତୋର୍ ବଡ଼୍ ବଡ଼୍ କଥାରେ, ନିଜକେ ଭାବୁଛୁ ବଡ଼େ ସମସ୍ତା। ଧମକି ଦେସୁ ଖାଲି ତୋର୍ ମୁହେଁ, ହାତେ ତ ନାଇଁ ମୋରେ ଗୁଟେ ବି ମାଛି। ଚ୍ୟାଲେଞ୍ଜ କରୁଛେଁ, ଟାର୍ଗେଟ ରହେଲା, ଛଡ଼େଇ ନେମି ତୋର୍ ସବୁ ଖୁସି। ଉଙ୍ଗଲି ଉଠାବାର୍ କି ମଚୁକାବୁ, ମୋର୍ ସାମନେ ତୁଇ ସିଓର କାନ୍ଦବୁ। ତୋର୍ ହାଲତ ବହୁତ ବୁରା ହେବା ରେ, ସେଦିନ ବହୁତ ଜଲଦି ଦେଖବୁ। ମେଛା ମୁଡ଼ି ହୁକରେ ସେର୍ ଲେଖେ ରହେମି। ଏ ମୁଇଁ ହାରାମି, ପୁରା ହାରାମି, ଏ ତୋର ଔକାତ୍ କାଣା ଯେ ତତେ ଦେଖାମି। ମୁଇଁ ତୋର୍। ଏ ତୋର ଔକାତ୍ କାଣା ଯେ ତତେ ଦେଖାମି। ମୁଇଁ।